ହେ ଗାଇସ୍, ମୁଇଁ ଆପଣଙ୍କ ପ୍ୟାରା ଫରଜନ ଆଉଲ ବ୍ଲଗର। ଆଶା କରୁଥିମି ଆପଣ ବହୁତ ଖୁସି ଥିବେ, ମୁଇଁ ବି ଭଲରେ ଅଛେ। ତ ଇଟା ମାର୍କେଟିଂ କରି ଯାଉଛୁ ଆମେ ରିଟର୍ନ କରି। ବୋଲେ ଶାଗ୍ ଡାଲ୍ କାଁ କାଁ ଘିନବା ଅଛି, ଆର୍ ବହୁତ ଜିନିଷ ଆମର ରୁମ୍ ନେ ନାଇଁ ନେ କିନି, ତ ସବୁ କିଛି ଇଟା ଆନି ଯାଉଛୁ। ଆଉ ବାଇକ୍ ଚଲାବା ପିଣ୍ଟୁ, ମୁଇଁ ଭିଡ଼ିଓ ବନାମି, ହେଲା। ଲକ୍ଷ୍ମୀ ବଜାର ଆଡ଼େ ଯାଉଛୁ ଗାଇସ୍ ଇଟା। ଲକ୍ଷ୍ମୀ ବଜାର କେ ଏଣ୍ଟ୍ରି କଲା ବେଲେ ପ୍ରଶାନ୍ତ ଆର୍ ଲିପୁନ ପାର୍ଟନର କେ ଭେଟସି। ତାପରେ ସିଧା ପଲେଇ ଆଇଛୁ ଆମର ଦୁକାନ କେ, ଯେନ୍ କିରାନା ଷ୍ଟୋର, ଯେନ୍ ନାଇଁ କି ସବୁବେଲେ ଘିନସୁଁ। ଇ ଦୁକାନ ନ ସବୁ କିଛି ଆମେ ନେସୁଁ ଗାଇସ୍, ବୁଝଲ ତ? ବୋଲେ ଯେତେ ବି ଆମର ସାମାନ ପତର ଆନି ନେସୁଁ, ବୋଲେ ଇନୁ, ବୋଲେ ଯେନ୍ତା ମିଲବା କଥା ସେଟା ଇନୁ ନେସୁଁ ନେ ଆମେ। ଆର୍ ଏଟା ଆଲୁ ଆର୍ ପିଆଜ ଆର୍ ଧନିଆ ଆର୍ ସୁରଷ ଏବେ ନେମୁ। ଚିନି ବି ନେମୁ ଏବେ। ଚା ଚୁ ଟିକେ ବହୁତ ପିଇସୁ କିନି ଆମେ। ହେଥିର୍ ଲାଗି। ହଏ। ଗାଇସ୍, ବର୍ତ୍ତମାନ ବିଶାଲ ମଲ୍ ନ ଅଛୁ। ଏଟା ଖାଲି ଗୋଟେ ଜିନିଷ ନେଇ ଆସୁ ଆମେ, ହେଟା ହେଲା ଖୁରି ଗିନା ମାଜବାଟା, ଆର୍ ବାଥରୁମ୍ ସଫା କରବାଟା, ଆର୍ ଫିନାଇଲ୍, ବୁଝଲ ତ? ଏଟା ପୁରା ଶସ୍ତା ପଡ଼୍ସି କିନି, ହେଥିର୍ ଲାଗି ଆମେ ନେଇ ଯାଇଛୁ। ବୋଲେ 150 ଟଙ୍କା ତିନିଟା ଜିନିଷ ମିଲସି, ସେଥିର୍ ଲାଗି ଯାଇଛୁ। ଧରି କରି ଯିମା। ଆର୍ କାଣା କହେମି ତମକେ? ସେଟା କେନ? ହଁ, ଇଟା ନେବା ଅଛି, ଇଟା, ବୁଝଲ ତ? ଇଟା ନେଇକରି ଯିମୁ ଏବେ। ଆରୁ କାଁ କାଁ ଅଫର୍ ଅଛେ ବୋଲେ ସେଟା ଘିନମା। ଇଟା ଦେଖୁଛି। ଦେଖା ପଡ଼ବା ନା ବାବୁ, ଗୋଟେ ସାମାନ ଘିନି ଯାଇଛୁ ଆରୁ। ହେଲା। ଆର୍ ଗାଇସ୍, ଏବେ ଘିନି କରି ଆମେ ଯାଉଛୁ ନା ଆମ ଘର୍ କେ, ବୁଝି ପାରଲ ତ? ତ ଜୁଡ଼ି ରହନ୍ ଫରଜନା ବ୍ଲଗର କେ, ଓକେ? ଗାଡ଼ି ବାହାର କର ରେ। ଠିକ୍ ଅଛି। ଯା ରେ। ଖାଲି କଥା ଖାଲି ହଉଛେ ନାଇଁ ଗୋଟେ ମା। ଆର୍ ଗାଇସ୍, ଖରା ମାସ ଖେଟଲା ନା, ଆର୍ ଦେଖୁଛ ତୁରବୁଜ ବି ଆସଲା ନା। କେଜି ପୁରା 30 ପଡୁଛେ। କେନ୍ କେନ୍ ଘିନବା ଅଛି ବୋଲେ ଷ୍ଟାଚୁ ଛକ୍ ପାଖେ ପଲେଇ ଆସ, ହେଲା। ବର୍ତ୍ତମାନ ପଇସା ପତର ନାଇଁ ନା, ହେଲେ ନାଇଁ ଘିନି ଆମେ। ଆର୍ ଯାଉଛୁ ନା ଘରକେ, ହେଲା। ଇଟା ଆମର ଚଉଲ୍ ଥିଲା ହନୁମାନ ବ୍ରାଣ୍ଡରଟା। ଇଟା ହେଲା ଲେଟ୍ ନେ ଫୁଟୁଥିଲା, ବୋଲେ ଖୁବ୍ ଟିକେ ଅଲଗା ଅଲଗା ଲାଗୁଥିଲା, ଚଉଲ୍ ବି ଅଲଗା ଲାଗୁଥିଲା, ଆର୍ ଲେଟ୍ ନେ ଫୁଟୁଥିଲା। ଆମେ ତ ଜଲ୍ଦି ଜଲ୍ଦି ରାନ୍ଧି କରି ଖାଇବାର୍ ଲୋକ୍ କିନି। ତ ଇ ଚଉଲ୍ ଟିକେ କାମ୍ ନାଇଁ ଦେ, ହେଥିର୍ ଲାଗି ଫିରେଇ ଦେଇ ଯାଉଛୁ ବିଲ୍ ଧରି ବୋଲେ। ଇଟା ନା 15 କିଲୋ ନେମୁ ଆମେ। ଜଲ୍ଦି କେ ହେବା, ଦେଖ, ଜଲ୍ଦି କେ ସିଝବା। ଇଟା ଟିକେ ରାଇସ୍ ଟିକେ ବଡ଼ବା କେ ନି ପଡ଼େ। ମୁଇଁ ତ କେବେ ନାଇଁ ଖାଇବା, ମାତ୍ର ଜଲ୍ଦି କେ ସିଝବା। ଓହୋ। ଦେଖା ଅଛି ତ, ପଡୁଛି, ଠିକ୍ ଅଛି। ଏକ, ଦୁଇ, ତିନି, ଚାରି, ପାଞ୍ଚଟା। କେତେ ପଡୁଛି? ଦେଖା ଅଛି ତ, ପଡୁଛି ନା, ଠିକ୍ ଅଛି, ହଁ, ହଁ। କେତେ? ଚାରଟା, ପାଞ୍ଚଟା। ଏଟା ଅଲଗା ଅଲଗା ଟାଇପର ଦଉଛି। ଭଲ ଅଛି। ଭଲ, ଭଲ। ଆରେ, ଏଇଟା ବାବୁ। ଏଇଟା ନେଇ ରଖି ଦେବେ ନା। ତେବେ ଘିନି କରି ଆମେ ଚଉଲ୍ ଏକ୍ସଚେଞ୍ଜ କଲୁ ଆର୍ ପାସ୍ତା ଆର୍ ଘିନଲୁ। ଏବେ ଯିମୁ ନା ଘରକେ, ହେଲା। ଏଟା ଆମେ କେନେ ଖାଇଥିଲୁ ଏଟା? ଏଟା କାଁ ବଜାର ରେ? Flora mart. Flora mart କେ ଆଇଥିଲୁ, ଫ୍ଲୋରା ମାର୍ଟ କେ ଆଇଥିଲୁ। ଏବେ ଘରକେ ଯିମା ନା, ହେଲା। ଗାଇସ୍, ଭୋକ୍ ଲାଗଲା ନା, ତ ଏଟା ଖାନା ଖୁନା ଗୋଟେ କରମୁ, ଖାନା ଖାଇମୁ। ଆରୁ ତମେ ତ ଜାନିଛ ପିଲା ଲୋକ୍ ମାନେ, କାଁଟା କରମି ତ ଗାଧା ଫାଧା ଟିକେ ଲେଟ୍ ହେସି ଏଖା। କେବେ କେନ୍ତା କ୍ଲାସ୍ ଥିଲା ବେଲେ ଏଖା ଜଲ୍ଦି ଗାଧସୁଁ, ନାହେଲେ ତ ନାଇଁ। ତ ଭୋକ୍ ଲାଗୁଛେ ବେ, ଖାଇବା ପିଇବା, ତାପରେ ଗାଧା ଫାଧା କର୍ମା ଆର୍ କେଁ। ତ ଆଜିର୍ ଲାଗି ଏତ୍କି ଏଖା। ଆର୍ ଗୋଟେ ମିନି ବ୍ଲଗ୍ ନା, ନାଇଁ ହେଲେ ଲଙ୍ଗ୍ ବ୍ଲଗ୍ ନା ଭେଟ୍ମା, ବୁଝଲ ତ? ଆରୁ ସର୍ଦି କାଣା ହଉଛେ ଭାଇ, କାଣା କରବି, ତା ସର୍ଦି ତ ହେଇଯାଉଛେ ଏଖା। ଆରୁ ପିଣ୍ଟୁ ଭାତ ଖାଉଛେ ନା, ଆରୁ ଚାଲ ମୁଇଁ କାଣା ରାନ୍ଧିଛେ ତମକୁ ଦେଖାମି, ହେଲା। ଆମେ ରାନ୍ଧିଛୁଁ ଫୁଲ୍ ବରି ଆର୍ ମୂଲା ବରି ରାନ୍ଧା ହେଇଛେ। ଆରୁ ଭାତ୍।